ସୋ ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜି ଆସିଛୁଁ ପ୍ରୋଗ୍ରାମ ଏମଜେସି ମେଲୋଡି, ଦେଖୁଥିବେ ଆମର ଗାଡ଼ି। ତ ଆଜି ଆମେ ଝରିଆର ପ୍ରୋଗ୍ରାମ ଆସିଛୁଁ। ଆଉ ଏଇଟା ଆମର ଦେଖୁଥିବେ ଆମର ମ୍ୟାନେଜର। ଆଉ ଆମେ ଆଜି ବୁଲି ଯାଉଛୁଁ, ପ୍ରୋଗ୍ରାମ ଆସିଥିଲୁ ତ ଟିକେ ଟାଇମ୍ ମିଲଲା ତ ବୁଲି ଯାଉଛୁଁ ଆମେ ଝରିଆର ଯେନ୍ଟା 64 ଯୁଗନି। ଦେଖୁଥିବେ ଆମର ପ୍ୟାଡ ବାଲା ମାନେ ଆଗରେ ଯାଉଛନ୍। ହାଏ କରିଦଉନ୍, ଦେଖୁନ୍ ଟିକେ। ହାଏ, ହେଲୋ, ନମସ୍କାର। ଦି ପଦ୍ କହୁନ୍। ଆଉ କାଣା କହମି, ଆଜି ତ ସବୁ ପିଲା ତ ଆଗେ ପଲେଇ ଗଲେ ନା, ସାଙ୍ଗେ ରହିଥିଲେ ଟିକେ ମଜା ଆସିଥିତା। ଆଉ ଆଗକେ ଚାଲୁନ୍ ଦେଖାମା ସବୁ ପିଲା ସାଙ୍ଗେ। ତ ଭିଡିଓରେ ଯୋଡ଼ି କରି ରହବେ ଗାଇସ୍, ପିଲାମାନେ ବି ଆଉ ଗଲେ ନା ଆଗକେ। ତ ଚାଲୁନ୍, ମୁଇଁ ଆପଣ ମାନକେ ଆଗର ନଜାରା ଦେଖଉଛେଁ। ଦେଖୁଥିବେ ଗାଇସ୍, ଯେନ୍ଟା ରାନୀପୁର ଝରିଆର ଆମେ ଏବେ ପହଞ୍ଚି ଗନୁ 64 ଯୁଗନି ପାଖକେ। ଆଉ ଆପଣ ମାନକେ ମୁଇଁ ଦେଖାମି ଭିତରର ନଜାରା, ଯେନ୍ଟା 64 ଯୁଗନି ଅଛନ୍ ଦେବୀ ମାନେ। ମୋର୍ କେଶୁ ବାଲା ଦେଖୁଥିବେ, ଯେନ୍ ପ୍ରବେଶ କରବେ। ହାୟ ହାୟ, ଇତନା ସୁକୁନ। ତ ଗାଇସ୍, ଦେଖିପାରୁଥିବେ 64 ଯୁଗନି ଭିତରେ ଅଛୁ ଆମେ। ଆମର ଦେଖୁଥିବେ ଯେନ୍ଟା 64ଟା ଭଗବାନ ଅଛନ୍ ମୂର୍ତ୍ତି, ତାର 64, ସେଟାକେ ଆମେ 64 ଯୁଗନି ବୋଲା ଯାଏସି ଗାଇସ୍। ଦେଖୁନ୍, ଆମର ପିଲାମାନେ ବି ଆଗଲେ ଆଗଲେ ଯାଉଛନ୍, ଦେଖିକରି କେତେ ଉତ୍ସାହିତ ହଉଛନ୍। ଦେଖୁଥିବେ ଗାଇସ୍, ରାନୀପୁର ଝରିଆର ନ ଏଇଟା ଅଛେ 64 ଯୁଗନି। ତ ଗାଇସ୍, ଚାଲୁନ୍ ଭିଡିଓରେ ଟିକେ ଜୁଡ଼ିକି ରହିଥିବେ, ଫିର୍ ଆଗକେ ମୁଇଁ ଦେଖାମି ଗାଇସ୍। ତ ଦେଖୁଥିବେ ମହାଦେବ ଭଗବାନ ତାଙ୍କର ମନ୍ଦିର ପାଖକେ ଆସିଗନୁ ଆମେ, ରାଣୀପୁର ଝରିଆର ଚଣ୍ଡୀ ମାତାଙ୍କର ମନ୍ଦିର। ଆମର ପିଲାମାନେ ଆସୁଛନ୍, ଦେଖୁଥିବେ। ଦେଖୁଥିବେ, ଆର୍ ଆମର ପିଲାମାନେ ଏଇଟା ଅଧା ଇନ ଅଛନ୍, ଅଧା। ଏଇଟା ଆମର ରାଜା ଦା, MMJC ର ଲିଡିଂ ଲିସାନ ବାଲା ଏଇଟା। ଦେଖୁଥିବେ, MMJC boys. ଆଉ ଏଇଟା ଅଛନ୍। ଆଉ ମୋର୍ ନିଜର ପୁରା ଖାସ୍ ଲୋକେ ଦେଖୁଛେ, ଯେନ୍ ଆମର ଲକି ବ୍ରୋ, ଖୁବ୍ ଦିନ ପରେ ଏଣ୍ଟ୍ରି କରି ଆମର MMJC ମେଲୋଡି କେ, ଆମର ଲିଡିଂ ବାଲା ଲିସାନ ଏଇଟା ବି। ଆମର ଲକି ଦା। ଆସିକରି କେନ୍ତା ଲାଗୁଛି ବେଶୀ ଦିନ ପରେ ହୋ? ବହୁତ ଭଲ ଲାଗୁଛି। ବେଶୀ ଭଲ ଲାଗୁଛି ତ, ବହୁତ, ବହୁତ, ବହୁତ। ଦେଖୁଥିବେ ଆମର ପିଲାମାନେ କାର ଅଛନ୍। ହାଏ ଗାଇସ୍, ବନ୍ଧୁ ଟିକେ କରିଦିଅ। ହାଏ। ତ ଦେଖୁଥିବେ, ଏଇଟା ଆମେ ଯେନ୍ଟା ଆସିଛୁ ରାଣୀପୁର ଝରିଆ ଶିବ ମନ୍ଦିର। ତ ଆପଣ ବି ଆସୁନ୍, ଯେ ଯେ ନି ଦେଖବାର୍ ରାଣୀପୁର ଝରିଆ। ବ୍ଲଗରେ ଯୋଡ଼ି କରି ରହବେ, ଫିର୍ ଆଗକେ ମୁଇଁ ଦେଖାମି। ଚଲୁନ୍ ଗାଇସ୍। ଜୟ ମା ମାଉଲେ କି ଜୟ। ହର ହର ମହାଦେବ। MJC melody ଯେନ୍ଟା ଆମେ ରାଣୀପୁର ଝରିଆ ପ୍ରୋଗ୍ରାମ ଆସିଛୁ। ତ ଦେଖୁଥିବେ ଗାଇସ୍, ଆମର ଯେନ୍ଟା MMJC melody boys ମାନଙ୍କୁ, ଆଉ ଆମର ଯେନ୍ଟା ମ୍ୟାନେଜର ଅଛନ୍, ଆଉ ଆମର ପେଡ଼ ବାଲା। ତ MMJC melody କେ ଟିକେ ସପୋର୍ଟ କରୁନ୍ ଗାଇସ୍, ଆଉ ଆଗକେ ଆଗକେ ଭଲ ଭଲ ଭିଡିଓ ମାନେ ଆସୁଥିବା। ତ ଆଉ କାଣା କହମି, ଆରୁ ଦେଖବ ଭିଡିଓ ଟିକେ ଯଦି ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ ଆଣ୍ଡ ସେୟାର କରବ। ଆରୁ ଜୟ ମା ସମଲେଶ୍ୱରୀ କି ଜୟ। ତ ଗାଇସ୍, ଦେଖୁଥିବେ ମୋର୍ ମ୍ୟାନେଜର ଯେନ୍ଟା ଷ୍ଟାର୍ଟିଂ କରିଛନ୍ ଚକ୍ରବ୍ୟୁହରେ, ଏବେ ବସିକରି ଘୁମବେ ଆମର ସବୁ ଅଲ୍ ବାଲେ, MMJC melody boys ସବୁ ଅଲ୍। ଦେଖୁଥିବେ କେନ୍ତା କିନ୍ଦୁରୁଛନ୍ ଫଟାଫଟ ଫଟାଫଟ। ନି କହନା ହୋ, ଆମର୍ ଯେନ୍ତା କିନ୍ଦୁରୁଛନ୍ ଯେ, ଆରେ ବାଃ! ଏବେ ଟିକେ ସ୍ଲୋ କଲେ, କେନ୍ତା କିନ୍ଦୁରୁଛନ୍ ଦେଖୁଛ ତ, ଦୌଡ଼ା ଦୌଡ଼ି ଦୌଡ଼ା ଦୌଡ଼ି ହେଇକରି କିନ୍ଦୁରୁଛନ୍ ଆମର୍ ପିଲାବାଲେ। ଦେଖୁଥିବେ MMJC melody ପିଲାମାନଙ୍କୁ କେନ୍ତା ଏତେ ନି କହୁନ୍ ଯେନ୍ତି ଚକ୍ରବ୍ୟୁହରେ କିନ୍ଦୁରୁଛନ୍, କେତେବେଲକେ ଆସ୍ବା ହୋ, କେତେବେଲକେ ଆସ୍ବା ହୋ କହୁଛନ୍। ତ ଫାଇନାଲି ଗାଇସ୍, ଦେଖୁଥିବେ ଇଟା ଏବେ ପାସ୍କେ ପଲେଇ ଆଇଲେ। ତ ଗାଇସ୍, ଏବେ ଦେଖୁନ୍ ଆମର ମ୍ୟାନେଜର ବି ବାହାରବେ, ସବୁ ଲୋକ୍ ବାହାରୁଛନ୍ ଗୁଟେ ଗୁଟେ କରି ଗାଇସ୍। ଦେଖିପାରୁଥିବେ ରାନୀପୁର ଝରିଆରେ ଇଟା ଅଛି ଚକ୍ରବ୍ୟୁହ। ତ ଚାଲୁନ୍ ଗାଇସ୍, ଫିର୍ ଭିଡିଓରେ ଜୁଡ଼ିକି ରହବେ, ଆଗକେ ମୁଇଁ ଦେଖୁଛେ ଗାଇସ୍। ତ ଦେଖୁଥିବେ ଆମର ସେଟଅପ୍ ଗାଇସ୍, ଫାଇନାଲି ଆମେ ଏଛନ୍ ଆମର ପ୍ରୋଗ୍ରାମ ଷ୍ଟାର୍ଟ ହେବା। ଆମର୍ ପିଲାମାନେ ଦେଖୁଥିବେ, ଇଟା ଆମର୍ ଯେନ୍ଟା ପୂଜା ଚାଲିଛେ, ମ୍ୟାନେଜର ପୂଜା କରୁଛନ୍। ଆମେ ଏଟା ଝରିଆଲକେ ପ୍ରୋଗ୍ରାମ କରି ଆସିଛୁ। ଏବେ ଚଲୁନ୍ ଗାଇସ୍, ଭିଡିଓରେ ଜୁଡ଼ି କରି ରହବେ। ଆମର୍ ଭିଡିଓ ଆପଣମାନକେ ଦେଖଉଛେଁ ମୁଇଁ। ଚାଲୁନ୍।